ଜୁହାର, ଜୟ ମା ମାଣିକେଶ୍ୱରୀ। ମୁଇଁ କୁଲମଣି, ଆରୁ ଆପଣମାନେ ଦେଖୁଥିବେ ମୋର୍ ଫେସବୁକ୍‌ରେ। ଆରୁ ମୁଇଁ ବର୍ତ୍ତମାନ ଆଇଛେଁ ଭାଇ, ଇଟା କାଦୋମସ୍କା, ଯେନ୍ଟା କି କଳାହାଣ୍ଡି ଡିଷ୍ଟ୍ରିକ୍ଟ, ବିଶ୍ୱନାଥପୁରର ବ୍ଲକ୍। ତ ଇ ଗାଁକେ ମୁଇଁ ଯେତେବେଲେ ପହଞ୍ଚିଲି, ଆପଣମାନକେ ଦେଖଉଛେଁ। ଆର୍ ଇ ଗାଁର ଲୋକ୍ ଏତେ ଅସୁବିଧାରେ ରହୁଛନ୍, ଯେନ୍ଟା କି ତାଙ୍କର୍ ବାଇଟ୍ ନେବି। ତ ଆପଣମାନେ ଇ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରବେ, ଯେନ୍ଟା କି ସରକାର ପାଖକେ ପହଞ୍ଚିବା। ଆର୍ ଇ ଗାଁରେ ସେମାନେ କହୁଛନ୍ ଯେ ଲାଇନ୍ ନାଇଁ ନା, ଆର୍ ଲାଇନ୍ ଲାଗି ବହୁତ ଥର କମ୍ପ୍ଲେନ୍ କରିଛନ୍, ଯେନ୍ଟା କି ଏବେ ତକ୍ ଲାଇନ୍ ନାଇଁ ଆସବାର୍। ଆର୍ ଇ ଗାଁରେ ସୋଲାର ବି ଲାଗିଛେ, ହେଲେ ସୋଲାରର କିଛି କାମ୍ ନାଇଁ ଦେବାର୍। ଆର୍ ମୁଇଁ ସୋଲାର ଆପଣକେ ଦେଖାବି। ଇ ସୋଲାର ମାନେ ବି ଖରା ହେଲେ ଏକା ଚାଲିଛେ, ରାଏତ୍ ହେଲେ ସୋଲାର ବି ନାଇଁ କାମ୍ ଦେବାର୍। ତ ଏବେ ତକ୍ ଇ କାଦୋମସ୍କା ଏତେ ପଛେ ରଖା ହେଇଛେ କଳାହାଣ୍ଡି ଡିଷ୍ଟ୍ରିକ୍ଟରେ ଥାଇକରି, ଯେନ୍ଟା କି ବିଶ୍ୱନାଥପୁର ବ୍ଲକ୍। ଟାଙ୍କି ବି ବସିଛେ, ହେଲେ ଲାଇନ୍ ନାଇଁ ନା ଯେ କିଛି ପାଣିର ସୁବିଧା ବି ନାଇଁ ହେଇପାରୁଛେ। ତ ଠିକ୍ ଅଛେ, ଇଟା କାଦୋମସ୍କା ଦେଖନ୍, ଆର୍ କାଦୋମସ୍କାର ଲୋକମାନେ ଇନେ ଅଛନ୍, ଆର୍ ସେମାନେ କିଛି କହେବାକେ ଚାହୁଛନ୍, ତ ଆପଣମାନେ ଶୁନବେ। ଇ ଗାଁ ଉତ୍ପତ୍ତି କଲେ ସେ ଯୁଗନୁ ଲାଇନ୍ ନାଇଁ। କମ୍ପ୍ଲେନ୍ କରିଛ କେଁ? କମ୍ପ୍ଲେନ୍ କେତେ କମ୍ପ୍ଲେନ୍ ଯାଇଛେ। କଲେକ୍ଟର ଅଫିସ କେ ବି ଯାଇକିନା ଆମେ ଲେଖିକିନା ଦେନୁ। ପାଞ୍ଚ ଥର, ଛଅ ଥର ଯାଇଛୁଁ, MLA କେ ବି ଭେଟିଛୁଁ। ସେ ଥର ହେଲ୍ଥ ମିନିଷ୍ଟର ଆସିଥିଲେ, ହେଲ୍ଥ ମିନିଷ୍ଟର କେ ବି ଯାଇକିନା ଲେଖିକିନା ଅଭିଯୋଗ କଲୁ। ହେଲେ କିଛି ଅଭିଯୋଗର କିଛି ଶୁଣାନି ଏବେ ତକ୍ ବି ନାଇଁ ଆସବାର କି କିଛି ନାଇଁ ହବାର। ପାଣି ଆଜ୍ଞା ପୁରା ପାତାଳପଲ୍ଲୀ ଖୋଲିଲେ କାଣା କଲା, ପାଣି ପାଇବା। ଲାଇନ୍ ଥିଲେ ତ ଆମକେ ପାଣି ସବୁ ନସି ଯାଇଛି, ନସି ଯାଇଛି, ଖାଇବାର ଲାଗି ବହୁତ ଅସୁବିଧା। ଇ ଯେନ୍ ଇ ଟାଙ୍କି ଗୁଟେ ଅଛେ ଯେ ଇନେ ପାଣି ବାହାରୁଛେ କି ନାଇଁ? ଦେଖନ୍ ଆଜ୍ଞା, ଆରୁ ଆପଣମାନେ ତ ବାଇଟ୍ ଶୁନଲେ ଯେ ଇ ଜାଗାରେ ଟାଙ୍କି ଗୁଟେ ବି ଖୋଲା ହେଇଛେ। ଦେଖନ୍, ଇଟା ଟାଙ୍କି ଯେ ସୋଲାର ମାନେ ବି କାମ୍ ନାଇଁ ଦେବାର୍। ତ କଳାହାଣ୍ଡି ଡିଷ୍ଟ୍ରିକ୍ଟରେ ରହିକରି ବିଶ୍ୱନାଥପୁର ବ୍ଲକର ଯେନ୍ ମା ମାନେ, ଭାଇ ମାନେ ଏବେ ତକ୍ ସେମାନେ ଖରା ଦିନ ଏତେ ହଇରାଣ ହଉଛନ୍, ଆରୁ ପାଣି ଲାଗି ବି ଅସୁବିଧା ହଉଛେ, ଯେହେତୁ ଟାଙ୍କି ବସିଛେ, ଲାଇନ୍ ନାଇଁ ନା, ତାପରେ ସୋଲାର ବସିଛେ, ସୋଲାର କାମ୍ ନାଇଁ ଦେବାର୍। ତ ଆପଣମାନେ ତ ମତାମତ ଶୁନଲେ। ତ ଠିକ୍ ଅଛେ, ଇ ଭିଡ଼ିଓ ଯେନ୍ ଭାଇମାନେ ଦେଖବେ, ଇଟା ଯେନ୍ତା କି ସରକାର ପାଖକେ ପହଞ୍ଚିଲେ ସରକାର ଇଟାର ପ୍ରତି ଧ୍ୟାନ ଦେବେ ବୋଲିକରି ମୁଇଁ ଆଶା କରୁଛେଁ ଭାଇ। ଆର୍ ଦେଖନ୍, ସେମାନେ କେତେ ଖରା ଦିନ ପ୍ରଚଣ୍ଡ ଖରାରେ କେତେ ଅସୁବିଧାରେ ରହୁଛନ୍, ପାଣିର ସୁବିଧା ନାଇଁ, ଇଲେକ୍ଟ୍ରିକର ସୁବିଧା ନାଇଁ। ତ ଏନ୍ତା ଅସୁବିଧାରେ ରହୁଛନ୍, ଫେର୍ ବି ସରକାର ଦେଖିକରି ନାଇଁ ଦେଖଲା ଭଳିଆ ରହିଛନ୍। ତ ଆଜି ଇ ଭିଡ଼ିଓ ଯେନ୍ କରାହେଇଛେ ଏଥିର୍ ଲାଗି ଭାଇ, ଆର୍ ଯେନ୍ମାନେ ବି ଇ ଭିଡ଼ିଓକେ ଦେଖୁଛ, ସରକାର ପାଖକେ ଯେତେ ଜଲ୍ଦି ପହଞ୍ଚିବା ସେତେ ଜଲ୍ଦି ଆପଣମାନେ ଇ ଭିଡ଼ିଓକେ ସେୟାର କରନ୍ ଯେ ସରକାର ଜାନିପାରବେ। ଆର୍ ଇ ଯେନ୍ କାଦୋମସ୍କା ଗାଁ ଆପଣକେ ଦେଖଉଛେଁ, ଏଟାର ସୁବିଧା କଲେ ଏମାନେ ସବୁ ଉପକୃତ ହେବେ ବୋଲିକରି ଆଶା କରୁଛେଁ। ଆରୁ ଯାହା ବି ହଉ, ଆଜ୍ଞା ମାନେ ତ ବାଇଟ୍ ଦେଲେ, ଆପଣମାନେ ଶୁନଲେ। ଆରୁ ଆପଣ କାଣା ଆର୍ କହେବେ କି? ଆଜ୍ଞା, ଆମର ତ ପାଣି ଲାଗି, ଲାଇଟ୍ ଲାଗି ଖୁବ୍ ଅସୁବିଧା ରହିଛେ ଆଜ୍ଞା, ଖୁବ୍ ଅସୁବିଧା ରହିଛେ। ପାଣି ଲାଗି ଆମ ଗାଧୁଆ ପାଇବାର, ଖାଇବା ପାଇବାର ନାଇଁ। ଏଥି ପୁରା ଆମ ଗାଧୁଆ ପାଇବାର, ଖାଇବା ପାଇବାର ପାଣି ନାଇଁ। ଗାଧେଇବା ପାଣି ବି ଆମକେ ମିଲବାର ନାଇଁ। ସେ ପାଣି ବି କରିଦେଲା, ସେ ବ୍ୟାଟେରୀ ଲଗେଇଦେଲା, ସେ ବ୍ୟାଟେରୀ ବି ପଡ଼ିଗଲା, ବ୍ୟାଟେରୀ ପଡ଼ି ଯାତା। ପାଣି ଉଠତା। ସବୁ ପଡ଼ିଗଲା। ସୋଲାର ମାନେ ବି ଜଲବାର ନାଇଁ, ରାତି ନାଇଁ କି ଦିନେ ନାଇଁ। ଦେଖନ୍ ଆଜ୍ଞା, ଆରୁ ବାରମ୍ବାର ଅଭିଯୋଗ କଲା ପରେ ବି କେନ୍ ନାଇଁ ଶୁଣବାର ଆଜ୍ଞା। ଆମେ ଲିଖିତ ଆକାରରେ ବି ଚାର୍ ପାଞ୍ଚ ଥର ଅଭିଯୋଗ କଲୁ ନା, କଲେକ୍ଟର ଆଜ୍ଞା ପାଖକେ ଗଲୁ, MLA ଆଜ୍ଞା କେ ଭେଟନୁ, ହେଲ୍ଥ ମିନିଷ୍ଟର କେ ଭେଟନୁ, ଲେଖିକିନା ସବୁ ଦେଇଛୁ। ହେଲେ ବି ଆଜି ଯାଏଁ କେନ୍ ଆମର ଅଭିଯୋଗ କେ କେନ୍ ଇଟା କର୍ଣ୍ଣପାତ ନାଇଁ କରବାର ଆଜ୍ଞା। ପାତାଳ ବୋରିଂ ମାନେ କରିଦେଲା, ସେଟା ମାଟି ହେଇଗଲା। ଠିକ୍ ଅଛେ, ଠିକ୍ ଅଛେ। ଆପଣମାନେ ତ ସବୁ ଇ ଭିଡ଼ିଓ ଦେଖବେ, ଶୁନଲେ, ଆର୍ ଠିକ୍ ଅଛେ ଭାଇ, ଇ ଭିଡ଼ିଓକେ ଆପଣମାନେ ଜଲ୍ଦି ସେୟାର କରବେ, ସରକାର ପାଖକେ ପହଞ୍ଚିବା ବୋଲିକରି ଆଶ କରୁଛେଁ। ରହିଲି।